ଜୁହାର ଦର୍ଶକ ବନ୍ଧୁ, ପୁଣି ଏକ ନୂତନ ଭିଡ଼ିଓକୁ ସ୍ୱାଗତ ପି ଫାର୍ମିଂ ଚ୍ୟାନେଲକୁ। ତ ଆଜି ଗୋଟେ ଇମ୍ପୋର୍ଟାଣ୍ଟ ଭିଡ଼ିଓ ବାବଦରେ ଆମେ ଆଲୋଚନା କର୍ମା। ଚାଲୁନ୍, ବର୍ତ୍ତମାନ ଟ୍ରେଣ୍ଡିଂରେ ଚାଲୁଛି ଆମର କାନବିନ୍ଧା, ବୁଝିପାରିଲେ କି ନାଇଁ? କାନବିନ୍ଧା ପ୍ରାୟ ଜାଗାରେ ଲାଗୁଛି ଏବଂ ଚାଷୀ ଭାଇମାନେ କମେଣ୍ଟ କରୁଛନ୍ ଯେ କାନବିନ୍ଧାର ଲାଗି ବେଷ୍ଟ ତାମାନେ ମେଡ଼ିସିନଟା କେନ୍ଟା, ତାମାନେ କେନ୍ଟା କି ପ୍ରୟୋଗ କଲେ ତାମାନେ କେନ୍ତା ଭଲ୍ ହେବା ଆମର୍ ଧାନ୍ ଏବଂ କାନବିନ୍ଧା ନି ଲାଗେ ଆଗକେ ବୋଲି ଚାଷୀମାନେ ବହୁତଟେ କମେଣ୍ଟ କରୁଛନ୍। କାଁ ହେଲା କି ଆମେ ଗୋଟେ ଭିଡ଼ିଓଟେ ଛାଡ଼ିଥିନୁ, ବୁଝିପାରିଲେ କି ନି? ଯେ ଭିଡ଼ିଓଟେ ଛାଡ଼ିଥିନୁ ଯେ ଇ ମେଡ଼ିସିନ ୟୁଜ୍ କର ବୋଲି। ତ କେତେଟା ଚାଷୀ କମେଣ୍ଟ କରୁଛନ୍, ସେମାନେ ନି ଜାନି ପାରବାର୍ ଯେ ତାମାନେ ଯେନ୍ ଭିଡ଼ିଓ ଆମେ ଛାଡ଼ିଥିନୁ ସେଇ ମେଡ଼ିସିନ ଏକା କାମ୍ ଦଉଛେ, ଆପଣମାନେ ସେଟା ୟୁଜ୍ କରୁନ୍। ଇଟା ଜଣାବାର୍ ଲାଗି ଦେଖୁନ୍, ଆମେ ଗୁଟେ ଡେମୋଟେ ଦେଖାମା ଯେ ଆମେ ଯେତେବେଲେ କାନବିନ୍ଧା ଲାଗିଥିଲା ସେ ଭିଡ଼ିଓଟେ ଦେଖାମୁ, ଆର୍ ଯେନ୍ ମେଡ଼ିସିନଟା ଆମେ ୟୁଜ୍ କରୁଛୁଁ ତାପରେ ଦେଖାମା। ଯେତେବେଲେ ୟୁଜ୍ କରି ସାରଲୁ ତାପରେ ସେ ଜାଗାର ଆମର୍ ଧାନ୍ର ଗୋଟେ ରିଜଲ୍ଟ ଦେଖାମା, ଦେଖିପାରବେ। ତ ଆମର୍ ଚ୍ୟାନେଲ୍କେ ଯଦି ନୂଆ ହେଇକରି ଆସିଛନ୍ ତ ଆମର୍ ଚ୍ୟାନେଲ୍କେ ନିଶ୍ଚୟ ସବସ୍କ୍ରାଇବ୍ କରବେ ଏବଂ ବେଲ୍ ଆଇକନ୍ ଦବେଇ ଦେବେ। ଏନ୍ତା ଚାଷୀ ଭିଡ଼ିଓ ମାନେ, ଏନ୍ତା ଇନଫରମେସନ୍ ପାଇବାର୍ ଲାଗି ଆପଣମାନେ ଜଲ୍ଦି ଆପଣମାନେ ପାଇପାରବେ ଭିଡ଼ିଓ ଏବଂ ଲାଇକ୍ କରବାର୍ କେ ନି ଭୁଲବେ, କମେଣ୍ଟ ମଧ୍ୟ କରବେ। ଭିଡ଼ିଓ ଯଦି ଭଲ୍ ଲାଗଲା ନିଶ୍ଚୟ କମେଣ୍ଟ ଜଣାବେ। ତ ଚାଲୁନ୍, ଆମେ ଦେଖମା ଯେ ଆମେ ଗୁଟେ ଆପଣଙ୍କୁ ଡେମୋ ଦେଖାମୁ ଯେ ଇ ଜାଗାରେ କାନବିନ୍ଧା ଲାଗିଥିଲା। ତ ଦେଖୁନ୍, ପ୍ରାୟ ଇହାନକା ଚାଷୀ କହୁଛନ୍ ଯେ କାନବିନ୍ଧା ପୋକ୍ ବହୁତ ପ୍ରୋବ୍ଲେମରେ ଏବେ ଲାଗିଛନ୍। କାଁ ହେଲା କହ, ଆପଣମାନେ ଜାନିଥିବେ ଯେ ସବୁ ଡୁପ୍ଲିକେଟ୍ ସାର୍ ମିଲୁଛେ ବର୍ତ୍ତମାନ। ଫେଟ୍ରା ବି, ଭିଟାକୋ ବି, ସବୁ ପ୍ରକାର କୀଟନାଶକ ଏବେ ସବୁ ଡୁପ୍ଲିକେଟ୍ଟା ଆସୁଛେ। ସେଥିର୍ ଲାଗିରି ଥର ଯେନ୍ ମାନେ ଡୁପ୍ଲିକେଟ୍ ସାର୍ ମାନେ ୟୁଜ୍ କରୁଛନ୍, ସେଥିରେ କାମ୍ ନି ଦେବାର୍, ସେଥିର୍ ଲାଗି କାନବିନ୍ଧା ପ୍ରାୟ ଲାଗୁଛେ, ବୁଝିପାରିଲେ କି ନି? ତ ଆମେ ଯେତେବେଲେ ସେକେଣ୍ଡ ଡୋଜ୍ରେ ନାଇଟ୍ରୋଜେନ୍ ଅଭାବ ଯେ ୟୁରିଆ ସାର୍ ଦେଇଦେସୁଁ, ତ ସେଥିର୍ ଲାଗି ଯେତେବେଲେ ଆମର୍ କୀଟନାଶକ ମାନେ ଯେନ୍ ଦଉଛୁଁ ଆମେ, ସେତେବେଲେ ସେଟା ଡୁପ୍ଲିକେଟ୍ ବାହାରି ଯାଉଛେ। ତ ସେଥିର୍ ଲାଗି ପ୍ରୋବ୍ଲେମଟା ହଉଛେ, କାନବିନ୍ଧା ଲାଗିଯାଇଛେ, ବୁଝିଲେ କି ନି? ବର୍ତ୍ତମାନ ମାର୍କେଟରେ ସବୁ ଡୁପ୍ଲିକେଟ୍ଟା ଆସୁଛେ, ଆପଣମାନେ ଦେଖିପାରବେ। ତ ଚାଲୁନ୍, ଆମେ ଗୋଟେ ଡେମୋଟେ ଦେଖାମା ଯେ ବର୍ତ୍ତମାନ ଯେନ୍ଟା ଆଘ ଲାଗିଥିଲା କାନବିନ୍ଧା, ସେଟାକେ ଆମେ ଦେଖାମା, ଚାଲୁନ୍। ତ ଦେଖୁନ୍, ଇଟା ଲାଗିଛେ, ଦେଖୁନ୍, କାଣ୍ଡବିନ୍ଧା ଲାଗିଛେ। ଇଟା ଆମେ ଜାଗାଟା ଦେଖଉଛୁଁ ଡେମୋ, ବୁଝିପାରିଲେ? ଦେଖୁନ୍, ଇଟା କାଣ୍ଡବିନ୍ଧା ଲାଗିଛେ, ବୁଝିପାରିଲେ? ତ ଦେଖୁନ୍, ଇଟା ଆପଣମାନଙ୍କୁ ଡେମୋ ଦେଖଉଛେ, ଦେଖୁନ୍, ଇଟା କାଣ୍ଡବିନ୍ଧା ଲାଗିଛେ। ଦେଖୁନ୍, ଇଟା ଦେଖିପାରୁଥିବେ, ଇଟା କାଣ୍ଡବିନ୍ଧା ଲାଗିଛେ ଇଟା। ତ ଚାଷୀ ଭାଇମାନେ ଦେଖୁନ୍, ଇଟା କାଣ୍ଡବିନ୍ଧା ଲାଗିଛେ। ଆମେ ଯେନ୍ଟା ୟୁଜ୍ କରୁଛୁଁ ସେଟା କହେମୁ, ଆର୍ ଆଗରୁ ବି ଆମେ ଭିଡ଼ିଓ ଛାଡ଼ିଥିନୁ। ତ ଇଥିରେ ଖାଲି ଆମେ ଭାଇଗୋ ଦେଇଥିନୁ, ବୁଝିପାରିଲେ କି ନି? ଭାଇଗୋ ଦେଖୁନ୍, ଏ ଫଟୋ ବି ଦେଖିପାରୁଥିବେ, ଆମେ ଭାଇଗୋଟା ୟୁଜ୍ କରିଥିନୁ। ଇଟା ଦେଖୁନ୍, ଡ୍ରମ୍ ପ୍ରତି 7 ml ଦେବେ। ଟିକେ ଇଟା ଅଧିକା ରେଟ୍ ଟିକେ ପଡ଼୍ସି, ବାକି ଦମଦାର କାମ୍ ଦେସି, ବୁଝିପାରିଲେ କି ନି? କାମଟା ବଢ଼ିଆ ଦେସି, ବୁଝିପାରିଲେ? ତ ଇଟାକେ ଆନୁନ୍, ଆପଣମାନେ ୟୁଜ୍ କରୁନ୍, ଆଉ ଦେଖବେ ରିଜଲ୍ଟ କେନ୍ତା ଆସ୍ବା। ଆପଣ ଦେଖୁନ୍, ଫେଟ୍ରା ଦଉନ୍ କି ଯେକୌଣସି କୀଟନାଶକ ଦେଇଥିଲେ ଯଦି ନି ଛାଡ଼ବାର୍, କିଛି ଅନ୍ୟ କୌଣସି ମେଡ଼ିସିନ୍ ୟୁଜ୍, ଇଟା ହଉଛେ ବେଷ୍ଟ ମେଡ଼ିସିନ୍ ଏ କାଣ୍ଡବିନ୍ଧା ଲାଗି। ତ ଦେଖୁନ୍, ଇଟା ଆମେ ଯେତେବେଲେ ୟୁଜ୍ କରି ସାରଲୁ ଭାଇଗୋ, ଦେଖୁନ୍, ତାପରେ ପରେ ଦେଖୁନ୍ କେନ୍ତା ହେଇଛେ ଆମର୍ ଧାନ୍, ଦେଖିପାରୁଥିବେ ସେ ରିଜଲ୍ଟ, ସେ ଜାଗା ଦେଖଉଛୁଁ, ଦେଖୁନ୍, ଆପଣମାନେ ଦେଖିପାରବେ। ଦେଖୁନ୍, ଇଟା ଦେଖୁନ୍, ଯେତେବେଲେ କାଣ୍ଡବିନ୍ଧା ଲାଗିଥିଲା ଏବଂ ଯେତେବେଲେ ଆମେ ଭାଇଗୋ ୟୁଜ୍ କରି ସାରଲୁ, ତାପର ରିଜଲ୍ଟ ଦେଖୁନ୍, ଇଟା ଧାନ୍ଟା କେନ୍ତା ହେଇଛେ ଦେଖୁନ୍। କାଣ୍ଡବିନ୍ଧା ଦେଖ, ପୁରା ଖତମ୍, କାଣ୍ଡବିନ୍ଧା ନେନ ଟୋଟାଲି। ଦେଖୁନ୍, ଇଟା କେନ୍ତା ହେଇଛେ, ଦେଖିପାରୁଥିବେ ଆପଣମାନେ, ଧାନ୍ ଦେଖୁନ୍, କାଣ୍ଡବିନ୍ଧା ପୁରା ସାଫ୍ ହେଇଗଲେ। ଭାଇଗୋ ଆପଣମାନେ ୟୁଜ୍ କରୁନ୍, ଭାଇଗୋ ହଉଛେ ବେଷ୍ଟ। ଯେନ୍ ମାନେ ଆମର୍ ଭିଡ଼ିଓ ନି ଦେଖି, ଆମେ ଆଗରୁ ଭିଡ଼ିଓ ଛାଡ଼ିଥିଲୁ ଯେ ଭାଇଗୋ ଭିଡ଼ିଓ ବିଷୟରେ, ଆମର୍ ମେଡ଼ିସିନ୍ ବିଷୟରେ। ତ ଭାଇଗୋ ଦେଖୁନ୍, ସେ ଭିଡ଼ିଓରେ ଆମେ ଛାଡ଼ିଥିଲୁ, ଯେନ୍ ଚାଷୀମାନେ ନି ଦେଖି ନି ଜାନିପାରେ, ସେଟା ଦେଖୁନ୍। ଆର୍ ଏବେ ବି ଇଟା ସେଥିର୍ ଲାଗି ଆମେ କାଣ୍ଡବିନ୍ଧା ପ୍ରାୟ ଲୋକ୍ କମେଣ୍ଟ କଲେ ଯେ ମେଡ଼ିସିନ୍ କାମ୍ ନି ଦେବାର୍ ବୋଲି। ଚାଷୀମାନେ ଅନେକ କମେଣ୍ଟ ମଧ୍ୟ ଆମକୁ କରିଥିଲେ ଯେ ଆପଣ ଯେନ୍ ଟା ୟୁଜ୍ କରିଥିଲୁ, ଯେନ୍ ମେଡ଼ିସିନ୍ ବତେଇଥିଲେ, ସେ ମେଡ଼ିସିନ୍ କାମ୍ ଦଉଛେ କି ନୁହେଁ। ସେଥିର୍ ଲାଗି ଗୁଟେ ଆମେ ଭିଡ଼ିଓ ଡେମୋଟେ ଆମେ ଦେଖଉଛୁଁ ଯେ ଆଘରୁ ଯେନ୍ତା ହେଇଥିଲା ଦେଖିଲେ ଏବଂ ୟୁଜ୍ କରି ସାରଲୁ ଯେତେବେଲେ ମେଡ଼ିସିନଟା, ସେତେବେଲର ଭିଡ଼ିଓ ବି ଇଟା ଦେଖଉଛୁଁ, ଆପଣମାନେ ଦେଖିନଉନ୍ ଭିଜୁଆଲ୍, ବୁଝିପାରିଲେ? ଭାଇଗୋ ହଉଛେ ବେଷ୍ଟ ମେଡ଼ିସିନ୍, ଆପଣମାନେ ୟୁଜ୍ କରୁନ୍ କାଣ୍ଡବିନ୍ଧା ଲାଗି, ଦେଖବେ କାଣ୍ଡବିନ୍ଧା ପୁରା ସଫା ହେଇଯିବା, ବୁଝିପାରିଲେ? ଇଟା ଦେଖଉଛୁ ଆପଣମାନଙ୍କୁ ଲାଇଭ୍, ଦେଖୁନ୍। ତ ଭିଡ଼ିଓଟା କେନ୍ତା ଲାଗଲା, ନିଶ୍ଚୟ ଲାଇକ୍ କରବେ, ଆମକୁ କମେଣ୍ଟ କରବେ, ସବସ୍କ୍ରାଇବ୍ କରବେ ଏବଂ ବେଲ୍ ଆଇକନ୍ ଦବେଇ ଦେବେ, ସେୟାର କରୁନ୍, ଚାଷୀ ଭାଇମାନଙ୍କୁ ଜାନି ପାରବେ। ଦେଖୁନ୍, ଆମେ ସଠିକ୍ ଇନଫରମେସନ୍ ଦଉଛୁ କି ନି ଯେ। ଜୟ କିଷାନ।